ଫ୍ରେଣ୍ଡ, ସମସ୍ତଙ୍କୁ ମୋର୍ ପ୍ୟାର ଭରା ନମସ୍କାର। ମୋର୍ ନାଁ ହଉଛେ ଗୀତାଞ୍ଜଳି ତାଣ୍ଡି। ମୁଇଁ ସମ୍ପୂର୍ଣ୍ଣା ମହିଳା ଦଣ୍ଡ ନୃତ୍ୟରେ ରାଧା ଅଭିନୟ କରସି। ଆଉ ଆଜି ଗଲା ରାତି ଥିଲା ଆମର୍ ନର୍ଲା ପାଖେ ପିପଲ ପଦର୍ନ ପ୍ରୋଗ୍ରାମ ଥିଲା। ଆଉ ଆଜି ଆମେ ପ୍ରୋଗ୍ରାମ ଯାଉଛୁଁ ଆମର୍ ତରବୁର ପାଖେ ସିଆଲଲୁଟି, ଆମର୍ ଭାଲୁକନା ପାଖେ। ଆଉ ଯେତେ ବି ପାଖେ ଆଖେ ଦର୍ଶକମାନେ ଅଛ, ସମସ୍ତେ ପ୍ରୋଗ୍ରାମ ଦେଖି ଆସବ। ପ୍ରୋଗ୍ରାମ ପୁରା ବହୁତ ବଢ଼ିଆ ହଉଛେ ଇହାଦେ। ଫୁଲ୍ ମଜା ମସ୍ତି କର୍ମା। ଆଉ କାଣା କହେମି ଆଜ୍ଞା ମାନେ, ଆମର୍ କୃଷ୍ଣ ଆଜ୍ଞା କାଣା କହୁଛନ୍, ଶୁନୁନ୍ ଟିକେ। ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ମୁଇଁ ସମ୍ପୂର୍ଣ୍ଣା ଦଣ୍ଡ ନୃତ୍ୟରେ କୃଷ୍ଣ ରୋଲ୍ କରସି। ଆରୁ ଆସୁନ୍, ଆଖେ ପାଖେ ଯେତ୍କି ବି ଆମର୍ ଦଣ୍ଡ କଲା ପ୍ରେମୀ ଭାଇମାନେ ଅଛନ୍, ଫୁଲ୍ ମଜା ମସ୍ତି, ଫୁଲ୍ ଏନ୍ଜୟ କର୍ମା। ଆସୁନ୍, ଆମେ ପ୍ରୋଗ୍ରାମ ବାହାରିଲୁନ 21 ତାରିଖରୁ, ଟାଇମ୍ ସର୍ଟ ହେବାରୁ ଅଭାବରୁ ଆମେ ଅପଡେଟ୍ ଦେଇ ନି ପାରସି। ପ୍ରୋଗ୍ରାମ ବାର ବାର ଟିକେ ଲେଟ୍ ହେଲା, ହେଥିଲେ ଅପଡେଟ୍ ଦେଇ ନି ପାରସି। ଏଥର କଣ୍ଟିନ୍ୟୁ ଆମେ ଅପଡେଟ୍ ଦେମୁ। ଆପଣମାନେ ଗୀତାଞ୍ଜଳି ରାଧା ଅଫିସିଆଲକେ ଦେଖିବେ। ଆରୁ ଆପଣମାନେ ଆମର ଏଇ ସମ୍ପୂର୍ଣ୍ଣ ମହିଳା ଦଣ୍ଡ ନୃତ୍ୟକେ ଯୋଗାଯୋଗ କରବେ। 22 ତାରିଖ ପ୍ରୋଗ୍ରାମର ଦର୍ଶକ ଭାଇମାନେ କାଣା କହୁଛନ୍, ଆସୁନ୍ ଶୁନମା। 22 ତାରିଖ ପ୍ରୋଗ୍ରାମର ତାର୍ ସାଙ୍ଗେ ସାଙ୍ଗେ ମ୍ୟାନେଜର ଆଜ୍ଞା କାଣା କହୁଛନ୍, ଟିକେ ଶୁନମା, ଆସୁନ୍। ଆଜ୍ଞା ନମସ୍କାର, ମୋର୍ ନାଁ ଆଲୋକ ନାୟକ, ସମ୍ପୂର୍ଣ୍ଣ ମହିଳା ଦଣ୍ଡ ନୃତ୍ୟର ମ୍ୟାନେଜର ଅଛେ। ଆମର୍ ପ୍ରୋଗ୍ରାମ ଥିଲା ଆଜକା 22 ତାରିଖରେ କଳାହାଣ୍ଡି ଡିଷ୍ଟ୍ରିକ୍ଟ ନର୍ଲା ବ୍ଲକ ପିପଲ ପଦରରେ। ଆରୁ 21 ତାରିଖ ଥିଲା ଆମର୍ ପାଟନାଗଡ଼ ପାଖେ କେନୁଡ଼ା, ବଲାଙ୍ଗୀର ଡିଷ୍ଟ୍ରିକ୍ଟ। ଆମର୍ ଟାଇମ୍ ସର୍ଟ ଯୋଗୁଁ ଆମେ ଅପଡେଟ୍ ଦେଇ ନି ପାରିଥାଇ। ଆର୍ ଆସନ୍, ଆଜି ବର୍ତ୍ତମାନ ଆଜି ଆମର୍ ପ୍ରୋଗ୍ରାମ ଅଛେ ନୂଆପଡ଼ା ଡିଷ୍ଟ୍ରିକ୍ଟ ସିଆଲଲୁଟିରେ ଅଛେ। ଆର୍ ଯେତେ ଦର୍ଶକ ବନ୍ଧୁ ଅଛନ୍, ଭଲ୍ ପାଏସନ୍ ଆମର୍ ସମ୍ପୂର୍ଣ୍ଣ ମହିଳା ଦଣ୍ଡ ନୃତ୍ୟକେ, ସଭେ ମଜା କର୍ମା, ମସ୍ତି କର୍ମା, ଆର୍ ଆମର୍ ଚ୍ୟାନେଲ୍କେ ଲାଇକ୍ ଆର୍ ସବସ୍କ୍ରାଇବ୍ କରବେ। ଏଇଟା ଆମର୍ ଡ୍ୟାନ୍ସର କୁଇନ୍, ତାପରେ ଏଇଟା ଆମର୍ ନାନୀ ଅଛନ୍, ବାଣୀ ରୋଲ୍ ବି କରସନ୍, ସବୁ ରୋଲ୍ ତାମାନେ ବି କରସନ୍। ଆଉ ଏଇଟା ପିଲାମାନେ ସମସ୍ତେ ଅଛନ୍, ସବୁ ସାମାନ ପତର ଲଦା ଲଦି କରୁଛନ୍। ଏଇଟା ଅଧା ସାମାନ ଲୋଡ୍ ହେଇ ସାରିଲାନ। ତ ଯିମା ଟିକେ ଆଜ୍ଞା ମାନେ। ହଁ ଆଜ୍ଞା, ପ୍ରୋଗ୍ରାମ କେନ୍ତା ଲାଗଲା ସାର୍? ଆଜ୍ଞା, the best quality of the ଦଣ୍ଡ ନାଚ। ହଁ। ବହୁତ ବଢ଼ିଆ ଲାଗଲା। ହଁ। ମୋର୍ ନାଁ ହଉଛେ ଦେବରାଜ ନାୟକ। ଆଜ୍ଞା। ମୁଇଁ ନିଜେ ପିପଲ ପଦରର ବାସିନ୍ଦା। ଏତେ ବଢ଼ିଆ କରୁଛନ୍, ସରିଗଲା କଥା। ଆଜ୍ଞା, ଆପଣଙ୍କର କେନ୍ତା ଲାଗଲା? ଖୁସିର କଥା ବହୁତ, ଆସଲେ ଆପଣଙ୍କୁ ବେଶୀ ଧନ୍ୟବାଦ ବି, ଆର୍ ଭଲ୍ ଲାଗଲା। ପ୍ରୋଗ୍ରାମ ମାନେ ଏନ୍ତା କରୁଥିଲେ ଭଲ୍ ଲାଗବା ଆଜ୍ଞା, ଆରୁ ଭଲ୍ କରି କଲେ ବି ଆର୍ ଲୋକ୍ ବି ଭଲ୍ ପାଇବେ। ଠିକ୍ ଅଛି। ଭଲ୍ ଦଣ୍ଡ ତ ଭଲ୍ ହଉଛେ, ପୁରା ଏକ ନମ୍ବର ଅଛେ ଦଣ୍ଡ ନାଚ, ପୁରା ତାର କ୍ୱାଲିଟି ବି ଅଛେ, ଦଣ୍ଡର କ୍ୱାଲିଟି। ଫୁଲ୍ ମଜା ମସ୍ତି କଲା ନା ଦାଦା? ହଁ, ପୁରା ଫୁଲ୍ ମସ୍ତି କଲୁ। ଆଉ ଆମେ ଲୋକମାନକେ, ବାକି ନାଇଁ ଦେଖଲା ଲୋକମାନକେ ଅନୁରୋଧ କରୁଛୁଁ, ଦୟାପୂର୍ବକ ଏ ଦଣ୍ଡ ନାଚକେ ଲାଇକ୍ କରବେ, ସେୟାର କରବେ, ଆଉ ଯେତେ ପାରୁଛନ୍ ସେତ୍କି ଲୋକମାନଙ୍କର ଭିତରେ ସେୟାର କରବେ। ନିଜର ନିଜର ଗାଁରେ କେନ୍ ପ୍ରୋଗ୍ରାମ ଯଦି ହଉଛେ ବୋଲେ ଡାକବେ, କେବେ ନାଇଁ ଭୁଲବେ ଆଜ୍ଞା ମାନେ।